ଗଣା ବଏଲେ ପାଏନ୍ ନାଇଁ ଦେବା। ଇ ହରିଜନ ପଡ଼ାରେ, ଇ ଗଣା ପଡ଼ାରେ ଯେ ନଲକୁଆଁ ଅଛେ, ନଲକୁଆଁରେ ଟୋଟାଲି ପାନି ନାଇଁ ବାହାରିବାର। ସ୍କୁଲ ସାମ୍ନାକେ ଆସଲେ ଇ ଟାଙ୍କି, ଇ ନଲକୁଆଁକେ ଯେତେବେଲେ ଆସିକରି ଇନ ପାନି ନଉଛନ୍, ମାଷ୍ଟର ମାନେ ମନା କରୁଛନ୍, ଏ ନଲକୁଆଁର ପାଏନ୍, ଇ ହ୍ୟାଣ୍ଡପମ୍ପ। ଇ ଲଖପାଲି ଗାଁରେ ସୋଲାର ସିଷ୍ଟମଟେ ଲାଗିଛେ, ଯେନ୍ ସୋଲାର ସିଷ୍ଟମକେ ଇ ମା ମାନେ ଗଲେ ନାଇଁ କେଁ, ଗଣା ବୋଲିକରି ନି ପାଏନ୍ ନାଇଁ ଦେବା, ମନା କରୁଛନ୍। ଲାଷ୍ଟକେ ଇମାନେ ବନ୍ଧର ପାଏନ୍ ନେଇକରି ପିଇମୁ ବୋଲଛନ୍। ଆପଣମାନେ ଦେଖୁନ୍, ଇମାନେ ବନ୍ଧର ପାଏନ୍ ପିଇବେ କି ନଲକୁଆଁ ପାଏନ୍ ପିଇବେ କି ଇମାନେ ମଦ ପିଇ କରି ଅଫିସକେ ଯାଇକରି ଭଙ୍ଗା ରୁଚା କରବେ? କେନ୍ ଅଫିସକେ ଯାଇକରି ଭଙ୍ଗା ରୁଚା କରବେ? ସବେ ଯିବେ ଇମାନେ ମଦ ପିଇ କରି। ମଦ ପିଇ କରି କଥା କହେଲେ ସବୁ ଲୋକ୍ ଶୁନସନ୍ ବୋଲି କହେସନ୍ କାଁଜେ, ଲଡ଼ଲେ ଭଲ୍ ବୋଲସନ୍ କାଁଜେ। ଗଣା ବୋଲିକରି ପାଏନ୍ ନାଇଁ ଦେବା, ଇଟା କିଏ ଶୁନବା? ଭଲ୍ ଲାଗୁଛେ, ଖରାପ ଲାଗୁଛେ? ଇମାନେ ମଦ ପିଇ କରି ଯିବେ ଅଫିସକେ କି ତାକର ଗାଁର ଅସୁବିଧାକେ ସୁଧରାବେ ଜଲଦି? ତାକର ଗାଁରେ ନଲକୁଆଁର ବହୁତ ଅଭାବ ଅଛେ। ତାକର ପଡ଼ାରେ, ସେପାରେ ଗଣାପଡ଼ା, ହରିଜନ ପଡ଼ାରେ ଗୁଟେ ସୋଲାର ସିଷ୍ଟମର ପାନି ଟାଙ୍କି ଲଗାଯାଉ, ଯେନ୍ଟା କି ନି ଜାତି ଭେଦ ନାଇଁ ବାହାରିବାର କଥା। ଆରେ କେନ୍ ଜାତି? କେନ୍ ଜାତିର କଥା କହୁଛ? ଜାତି ତ ଯୁଡ଼େ ହେ, ମୁନୁଷ ଆର୍ ସ୍ତ୍ରୀ ହେ, ଜାତି ବି କେନ୍ତା ଅଲଗ ଅଲଗ ଥିସି? ଗଣା ଘାସି ବୋଲି ବାତ କରୁଛ। ଇମାନେ ନାଇଁ ଗଲେ ତମ ଦେବୀ ଦେବତା ବି ପବିତ୍ର ନାଇଁ ହୁଏ। ଗଣା ଯଦି ବଜା ବଜାଲେ ନାଇଁ କେଁ, ଦେବତା ନାଚସି, ତମେ ନଚେଇ ପାରବ? ଜାତି ଭେଦ କରୁଛ। ଘାସି ଯଦି ଯେଇବାର ଗୁହୁ ସଫା ନାଇଁ କରବ ବୋଲେ ତମର ଗୁହୁ ବି ଘରେ ଯଦି ଗୁହୁ ଥିବ ବୋଲେ ତୁମେ ଏକା ଘାସି, ଯେ ସଫା କରବା ତମେ ତାହାକେ ବାଛ କରବ। କାଁ ଜାତି ବୋ ତମେ? ତମେ କେନ୍ତା ଜାତି? ଇଟା ମୁନୁଷ ଜାତିର ଲୋକ୍। ଇମାନକୁ ତମେ ଗଣା ବୋଲିକରି ବାଛ କରୁଛ। ଇ ଭିଡିଓକେ ଏନ୍ତା ସେ ସେୟାର କରୁନ୍ ଯେ ନିକେଁ, ଭାରତର ପ୍ରଧାନମନ୍ତ୍ରୀ ବି ଦେଖବାର କଥା, ନରେନ୍ଦ୍ର ମୋଦି ଆର୍ ଓଡ଼ିଶାର ମୁଖ୍ୟମନ୍ତ୍ରୀ ବି ଦେଖବାର କଥା। ଆପଣମାନେ ଖୁସି ତ? ନବୀନ ପଟ୍ଟନାୟକ। ଆପଣମାନେ ଦେଖୁଛନ୍ ଲଖପାଲି ଗାଁରୁ ମୋର ଅଧିକାର।